ହ୍ୟାଲୋ ସାଙ୍ଗମାନେ, ଆଜ୍ ମୁଇଁ କରଲା ଚିପ୍ସ ବନଉଛେଁ। ଆଉ କରଲାକେ ମୁଇଁ ଏନ୍ତା ଗୋଲ୍ ଗୋଲ୍ କରି ପତଲା ପତଲା କାଟି ନେଇଛେଁ। ଆଉ ସେଥି ମୁଇଁ ଟିକେ ବେସନ୍ ମିଶେଇ ଦେସିଁ, ଆଉ 2-3 ଚାମୁଚ୍ ମୁଇଁ କର୍ଣ୍ଣଫ୍ଲୋର୍ ମିଶାସିଁ। ତାର୍ ପରେ ହଲ୍ଦି ପାଉଡର୍, ମର୍ଚି ପାଉଡର୍, ଧନିଆ ପାଉଡର୍ ଆଉ ସ୍ୱାଦ୍ ଅନୁସାରେ ନୁନ୍ ମିଶେଇ ଦେସିଁ। ଆଉ ମିଶାଲା ପରେ ତାକେ ମୁଇଁ ଖାପିକିରି କିଛି 10 ମିନିଟ୍ ଲାଗି ରଖିଦେସିଁ। କାଏଁଥି ଲାଗି କି ସେଟା ଭଲ୍ସେ ନୁନ୍ ମସଲା ସେଥି ପୁରା ଭଲ୍ସେ ଭେଦି ଯିବା ବୋଲିକିରି। ତ ଇଟା ପୁରା ଭଲ୍ସେ ଭେଦି ଯାଇଛେ। ତ ମୁଇଁ ଗ୍ୟାସ୍ ଆଡ଼କେ ତେଲ୍ ଗରମ୍ କରିନେସି, ଗ୍ୟାସ୍କେ ଜଲେଇ ପକାସି, ସେଥି କଢ଼େଇ ବସେଇ ଦେସି ଆଉ ତେଲ୍ ପକେଇକିରି ତାକେ ମୁଇଁ ଗରମ୍ କରି ପକାସି। ତେଲ୍ ଗରମ୍ ହେଲା କି ନି ବୋଲିକିରି ହାତ୍କେ ଉପରେ ରଖିକିରି ଟିକେ ମୁଇଁ ଚେକ୍ କରସି। ତ ହାତ୍ ନେ ଟିକେ ଭାଁପ୍ ଆଉଛେ ବେଲେ ଇଟା ଗରମ୍ ହେଇଯାଇଛେ। ତାର୍ ପରେ ମୁଇଁ ଗୁଟେ ଗୁଟେ କରଲା ପକେଇକିରି ତାକେ ମୁଇଁ 3ନୁ 4 ମିନିଟ୍ ଲୋ ମିଡ଼ିୟମ୍ ଫ୍ଲେମ୍ ଥି ଉଲ୍ଟେଇ ପାଲ୍ଟେଇକିରି ଭଲ୍ସେ ଫ୍ରାଏ କରି ପକାସି। ତ ଇଟା ଭଲ୍ସେ ପୁରା ସିଝି ବି ଯାଉଛେ। ତ ଇନେ ମୋର୍ କରଲା ଚିପ୍ସ ରେଡ଼ି ହେଇଗଲା। ଇଟାକେ ମୁଇଁ ପ୍ଲେଟ୍ ଥି ଭରେଇ ଦେବି। ଆଉ ଇଟା ଖାଏବା ଲାଗି ବହୁତ୍ ଭଲ୍ ଲାଗ୍ସି। ଗରମ୍ ଭାତ୍ ସାଙ୍ଗେ ସାଇଡ୍ ଡିଶ୍ ହିସାବସେ ଆପଣମାନେ ନେଇପାରବେ ଇଟାକେ। ତାର୍ ପରେ ଇଟା କେନ୍ତା ଲାଗଲା କେନ୍ତା ନି, ନିହାତି କହେବେ। ଯଦି ଭଲ୍ ଲାଗଲେ ଗୁଟେ ଲାଇକ୍ କରିଦେବେ ଆଉ ଗୁଟେ କମେଣ୍ଟ ଥି ନିହାତି କହେବେ କେନ୍ତା ଲାଗିଛେ ବୋଲିକିରି।